ଭୁଜିର କାର୍ଡ ଘରକେ ଦେଇ ଆସବେ, ଆମେ ଫେର୍ ଭୁଜି ଖାଇ ନାଇଁ ଯାଉଁ, ଏନ୍ତା କେବେ ହେଇପାରବା? ଧୁକା ପବନ ବର୍ଷା ଜାଣା ହଉଛେ ହେଇଯାଉ କହିକରି ଛତା ଗୁଟେ ଗୁଟେ ଧରିକରି ପ୍ରାଚୀ, ରୁଦ୍ରି, ମୁଇଁ ତିନି ଜଣ ବାହାରି ଗଲୁ ଭୁଜି ଖାଇ ଯିବାର୍ ଲାଗି। ବାଟେ କଥା ଚାଲି ଯାଉଥିଲୁ, ଆଜି ବୁଧବାରେ କାଣା ହେଇଥିବା, କାଣା ନାଇଁ ଭୁଜିରେ ବୋଲିକରି। ଯାଇକରି ଆମେ ପହଞ୍ଚି ଗଲୁ ବରପାଲିର ଗଙ୍ଗାଧର ମେହେର କଲ୍ୟାଣ ମଣ୍ଡପରେ। ସେନ ସେ ଦିଦି ଆରୁ ଜିଜୁ ଘର ଫଟୋ ମାନେ ବି ଦେଖଲୁ, କେତେ ସୁନ୍ଦର ଦିଶୁଥିଲେ, ଡେକୋରେସନ ବି ଭଲ୍ ଥିଲା। ବର୍ଷା ଲାଗି ସବୁ ଇଆଡ୍ ସିଆଡ୍ ବି ହେଇଯାଇଥିଲା। ପହେଲା ଆମେ ଢୁକୁନ୍ ଢୁକୁନ୍ ଯେନ୍ତା ଗୁପଚୁପ୍ ଦେଖଲୁ, ସେ ଠେଲା ଗାଡ଼ିର ଭିଡ୍ ଦେଖିକରି ଆଉ ଭିତରକେ କାଣା ପଇସା ଦେଇ ଯିମୁ, ଆଗ ଗୁପଚୁପ୍ ଖାଇଦେମା ବଏଲୁ। ଗୁପଚୁପ୍ ଧରଲୁ, ମୋର୍ ଦନାନୁ ଗୁପଚୁପ୍ ପଡ଼ିଗଲା। ତାପରେ ଫେର୍ ପ୍ରାଚୀ ଗୁଟେ ଦନା ଧରଲା ଆଉ କହେଲା, ଦୁହି ଜଣ ଏକା ସାଙ୍ଗେ ଗୁଟେ ଗୁଟେ କରି ଖାଏମା ବଏଲା। ଗୁଟେ ଗୁଟେ କରି ଖାଇଦେଲୁ। ତାରପରେ ବଢ଼ିଆ ଲାଗୁଥିଲା ଗୁପଚୁପ୍। ଫେର୍ ପଲାଲୁ ଆମେ ଚହ୍ନାମୁଢ଼ି ନିକେ। ଚହ୍ନାମୁଢ଼ି ନା ଖାଇଲେ ହେବା କେଁ ବୋ? କେନ୍ତା ଲାଗୁଥିସି, କେତେ ମସ୍ତ ଲାଗ୍ସି କି। ତାପରେ ଗୁଟେ ଗୁଟେ ଚହ୍ନାମୁଢ଼ି ଧରଲୁ, ରୁଦ୍ରିକେ ଦେଲୁ। ରୁଦ୍ରି ଖାଉ ଖାଉ କାଁ ବଏଲା, ଏନ୍ତା ହା କରୁଛେ, ରାଗ କରୁଛେ ବଏଲା। ଫେର୍ ଭିତରକେ ଗଲା ବେଲେ ଏନ୍ତା ଭୁଜି ହେଇଥିଲା, ସମସ୍ତେ ପୁରା ବସି ଯାଇଥିଲେ ନ। ତାପରେ ରୁଦ୍ରିର ସେ ରାଗ ଦେଖିକରି ଆମେ ଆଇସ୍କ୍ରିମ୍ ଗୁଟେ ହେତାକେ ଧରେଇଦେଲୁ, ହେ ଆସ୍ତେ ଆସ୍ତେ ଖାଉଥିଲା। ଆମେ ଗଲୁ ସେ ଦିଦି ଘରକୁ, ପଇସା ଆଉ ସେ କାର୍ଡ ଦେଇକରି ପଲେଇ ଆଇଲୁ। ଦେଇକରି ଆସ୍ଲା ବେଲକେ ସେ ଦିଦିକେ ଦେଖଲା ବେଲକେ ସୁନ୍ଦର ସିନେ ଦିଶୁଥିଲେ, ଏନ୍ତା ଟାୟାର୍ଡ ହେଇଯାଇଥିଲେ ଯେ ନା କନ, ଭିତରକେ ଫେର୍ ପଲାଲେ। ତାପରେ ଆମେ ଘାଏ ବସଲୁ, କାଁ ହେଲା ଏତେ ଲୋକ୍ ବଇଥିଲେ, ଫେର୍ ଡେରି ହେବା ନା ରନ୍ଧା ବଢ଼ା ଲାଗି ଟିକେ, ଖାଇବାର୍ ଲାଗି ବି। ଫଟୋ ଭିଡିଓ ଟିକେ କଲୁ ତିନି ଜଣ ଯାକ ବସିକରି। ତାରପରେ ଆସିକରି ପହଞ୍ଚି ଗଲା ଆମର୍ ପେପର ଖଲି ଦନା। ଖଲି ଦନା ଧରିକରି ଭାବୁଛି କାଣା ହେବା, କାଣା ହେବା, ଆଜି ବୁଧବାର ହେ ନା, ଯାହା ହେଲେ କାଣା ପହେଲାନୁ ଆସ୍ବା। ଦେଖଲା ବେଲକେ ବରପାଲିର ଫେମସ୍ ହଉଛେ ଲେଥା। ଲେଥାକେ ବି ଓଡ଼ିଆରେ କହେସନ୍ ଆମିଲ୍ ବୋଲିକରି। ଆମିଲ୍ ଆସିକରି ପହଞ୍ଚି ଗଲା। ଆମିଲ୍ ତ ନାଇଁ ହେଲେ ସବୁ ଭୁଜି ଅଧୁରା ଏ ବୋଲି ଜାନନ୍। ତାପରେ ଆସ୍ଲା ଭାତ୍, ମିକ୍ସ ତରକାରୀ, ଡାଏଲ୍, ତାପରେ ଲାଷ୍ଟକେ ଆଏଲା ମଟନ୍। ସମସ୍ତେ କେନ୍ତା ଲାଗୁଥିବା ବୋଲିକରି ଟିକେ ଖାଇମୁ ବେଲୁ ଖାଇଲୁ, ଖାଇ ସାରଲୁ। ତାପରେ ରୁଦ୍ରିକେ ଟିକେ ଖୁଆଇଦେଲୁ। ରୁଦ୍ରି ପୁରା ଏତେ ଜୋରରେ ରଡ଼ି ଦେଲା ଯେ ନା କହନ, ଟେଷ୍ଟି ବୋଲିକରି ପୁରା କହିଦେଲା। ହେନୁ କେନ୍ତା ଲାଜେ ହେଇଗଲୁ ଆମେ ପୁରା। ତାପରେ ବାହାରି କରି ଫେର୍ ଖାଇ ସାରି କରି ଘରକେ ଆଇଲୁ। ଆଇଲା ବେଲକେ ଦେଖଲୁ ବାହାରେ ଲେଖା ହେଇଛେ "I love Barpali". ସେନ ଟିକେ ଭିଡିଓ ନା ବନାଲେ ହେବା କେଁ ହୋ? ଏନ୍ତା ଭଲ୍ ନାଇଁ ଲାଗେ ନା, ଖାଲି ଖାଲି ଲାଗ୍ବା ପୁରା। ତାପରେ ରୁଦ୍ରି, ମୁଇଁ, ପ୍ରାଚୀ ହେନ ଟିକେ ଠିଆଡ଼ ହେଇକରି ଭିଡିଓ ଫିଡିଓ ବନାଲୁ। ତାପରେ ଫେର୍ ଘରକେ ବାହାରଲୁ। ଆଜିର ମିନି ବ୍ଲଗ ଇନୁ ହିଁ ସରଲା।